ଭାରତ ନେ ବାହାରଲା କୋଭିଡର ନୂଆ ଭେରିଏଣ୍ଟ ଓମିକ୍ରନ। କର୍ଣ୍ଣାଟକ ନେ ଦୁଇଟା କେସ୍ ବାହାରିଥିବା ନେଇ କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରାଳୟର ସୂଚନା। ଇଆଡ଼େ ଯେ ଓମିକ୍ରନ ରିସ୍କ ଦେଶ ନୁ ଓଡ଼ିଶାରେ ଫିରିଛନ୍ 380 ଜଣ। ମମିତା ମର୍ଡର ଘଟଣା ନେ ଆଏଜ୍ ଭିଲ୍ ବିଧାନସଭା ହୁଲୁସ୍ତୁଲ। ମନ୍ତ୍ରୀ ଦିବ୍ୟଶଙ୍କରଙ୍କର ବହିଷ୍କାର ଦାବି ନେ ବିଜେପି ଆର୍ କଂଗ୍ରେସର ହଙ୍ଗାମା। ଚାଲି ନାଇଁ ପାରଲା ଆସେମ୍ବଲି। ସିଆଡ଼େ ଜାମିନ ଲାଗି ମୁଖ୍ୟ ଅଭିଯୁକ୍ତ ଗୋବିନ୍ଦ ସାହୁର ଆବେଦନ, 6 ତାରିଖ ନେ ହେବା ଶୁଣାନି। ଠକେଇ ଅଭିଯୋଗ ନେ ବରଗଡ଼ର ଅମ୍ବାପାଲିର ହରପାଲ ସିଂ ମୋଷ୍ଟ ୱାଣ୍ଟେଡ ଘୋଷଣା। ମୋବାଇଲ ନମ୍ବର ଜାରି କରି ସୂଚନା ଦେବାକେ କହେଲା କ୍ରାଇମବ୍ରାଞ୍ଚ ଇଓଡବ୍ଲ୍ୟୁ। ସିଆଡ଼େ ଦୁର୍ନୀତି ଅଭିଯୋଗ ନେ ବେଲପାହାଡ଼ ମ୍ୟୁନିସିପାଲିଟି ଇଓ ଆର୍ ଝାରସୁଗୁଡ଼ା ମ୍ୟୁନିସିପାଲିଟିର ଆଗ୍ରହର ଇଓଙ୍କୁ ଜୋର ଜବରଦସ୍ତି ଦିଆଗଲା ରିଟାୟାରମେଣ୍ଟ। ବଲାଙ୍ଗୀର ରୁଗଡ଼ିପଡ଼ା ଫଲସାପଡ଼ା ନେ ଜବରଦଖଲ ଉଚ୍ଛେଦକେ ନେଇ ବଢୁଛେ ରିସ୍ମି। ବଡ଼ବଡ଼ିଆକର ଘର ନାଇଁ ଭାଙ୍ଗି ଗରିବ ଲୋକଙ୍କର ଘର ଭାଙ୍ଗୁଥିବାର ଅଭିଯୋଗ। ଜଲଦି ଥଇଥାନ ଦାବି ନେ କଲେକ୍ଟର ଅଫିସ ଘେରାଉ କଲେ କ୍ଷତିଗ୍ରସ୍ତ। ଇହାଦେ ଭିଲ୍ ବଞ୍ଚିଛେ ଭଲ୍ଲୁକି। ରାସ୍ତା ତରାନୁ ଟଙ୍କା ଥିବାର ପର୍ସ ପାଇକରି ଠିକନା ଲୁକୁ ଫିରାଲେ ସୁନ୍ଦରଗଡ଼ ମସଜିଦ୍ ପଡ଼ାର ମହମ୍ମଦ ରିଜୱାନ। ତାକର ମୁନୁଷ ପନିଆ ଲାଗି ମିଲୁଛେ ଚାରିଆଡ଼ୁ ପ୍ରଶଂସା। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା ଆଜର ଖବର ଉପରେ। ଭାରତ ନେ ପୁହଞ୍ଚିଲା ଓମିକ୍ରନ୍। କୋଭିଡର ନୂଆ ଭେରିଏଣ୍ଟ ଓମିକ୍ରନ୍ ଭାରତ ନୁ ଦୁଇ ଆକ୍ରାନ୍ତ ଚିହ୍ନଟ ହେଇଛନ୍। କର୍ଣ୍ଣାଟକ ନେ ଦୁଇ ଜଣ ଓମିକ୍ରନ୍ ଆକ୍ରାନ୍ତ ଚିହ୍ନଟ ହେଇଥିବାର ସୂଚନା ଦିଆହେଇଛେ। ଆକ୍ରାନ୍ତ ଦୁଇ ଜଣ ମୁନୁଷ ଆନ୍, ସେମାନଙ୍କର ବୟସ 66 ଆର୍ 46 ବରଷ ହେଇଥିବା ସୂଚନା ରହିଛେ। ପ୍ରେସମିଟ୍ ନେ ସ୍ୱାସ୍ଥ୍ୟ ମନ୍ତ୍ରାଳୟ ଯୁଗ୍ମ ସଚିବ ଲଭ୍ ଅଗ୍ରୱାଲ ଇନେଇ ସୂଚନା ଦେଇଛନ୍। ଦୁହି ଓମିକ୍ରନ୍ ଆକ୍ରାନ୍ତକୁ ଆଇସୋଲେଟ୍ କରାଯାଇ ଟ୍ରିଟମେଣ୍ଟ ଜାରି ରହିଛେ। ସିଆଡ଼େ କୋଭିଡର ନୂଆ ଭେରିଏଣ୍ଟ ଓମିକ୍ରନ୍‌କେ ନେଇ ସତର୍କ କରିଛନ୍ କେନ୍ଦ୍ର ସରକାର। ଓମିକ୍ରନ୍ 29ଟା ଦେଶକେ ଚପଲେଇ ସାରଲାନ। ଇ ସବୁ ଦେଶେ 373 ଜଣ ଓମିକ୍ରନ୍ ଚିହ୍ନଟ ହେଇଛନ୍। ଓମିକ୍ରନ୍ ନୁ ବଞ୍ଚବାର ଲାଗି କଟକଣା କଡ଼ାକଡ଼ି ପାଲନ କରବାରକେ ନିର୍ଦ୍ଦେଶ ଦେଇଛେ କେନ୍ଦ୍ର। ଜନଗହଲି ଏରିଆ ନେ ନାଇଁ ଯିବାରକେ ସତର୍କ କରିଛନ୍ ବିଶେଷଜ୍ଞ। ଆଇସିଏମଆର ମହାନିର୍ଦ୍ଦେଶକ ବଲରାମ ଭାର୍ଗବ ସତର୍କ କରାବାର ସାଙ୍ଗେ କହିଛନ୍, ଗହଲି ଏରିଆକେ ନାଇଁ ଯାଉନ୍, ନିଶ୍ଚିତ ଭାବେ ଟିକା ନେଉନ୍। और पिछले 24 घंटे के अंदर हमारे देश में दो ओमिक्रॉन वेरिएंट के केस हमारे इस नेटवर्क के द्वारा डिटेक्ट किए गए हैं कर्नाटका में, जिसकी रिपोर्ट कल रात काफ़ी लेट आई थी, जिसको हम आपके सामने रखना चाहेंगे। और वह जो दो केस हैं, उनके बारे में हम बताना चाहेंगे कि उसमें से एक केस 66 साल के एक मेल हैं, दूसरा केस 46 साल के एक मेल हैं। और जैसे कि हमारा प्रोटोकॉल है, ना कि हमारे इंसाकॉग नेटवर्क ने उसको समय पर डिटेक्ट किया, बल्कि as a protocol, as a practice जो हमारी कॉन्टैक्ट ट्रेसिंग की पद्धति भी शुरू हुई है और जितने उनके प्राइमरी कॉन्टैक्ट्स हैं और जितने सेकेंडरी कॉन्टैक्ट हैं, उन सबको ट्रेस कर लिया गया है और उन सबकी टेस्टिंग करके उनको एज पर प्रोटोकॉल हम कोऑर्डिनेट कर रहे हैं। Through the genome sequencing effort of INSACOG consortium of 37 laboratories established by the Ministry of Health, we need not panic, but awareness is absolutely essential. COVID appropriate behavior is required. Use of masks, hand hygiene, and not going to and not organizing mass gatherings will help breaking the chain of transmission of Omicron. କୃଷି ଠକେଇ ଅଭିଯୋଗ ନେ ବରଗଡ଼ ଅମ୍ବାପାଲି ଅଞ୍ଚଳର ହରପାଲ ସିଂକୁ ମୋଷ୍ଟ ୱାଣ୍ଟେଡ୍ ଘୋଷଣା କରାହେଇଛେ। ବଡ଼ା ଦିନ ଧରିକରି ହରପାଲ ସିଂ ଫେରାର ଥିଲେ, ଏଥିର୍ଲାଗି ତାହାକୁ ମୋଷ୍ଟ ୱାଣ୍ଟେଡ୍ ଘୋଷଣା କରାହେଇଛେ। ତାକର ବାବଦେ ଯଦି କେହି ସୂଚନା ଦେବେ, ପୁରସ୍କାର ଦିଆଯିବା ବୋଲି ଭିର୍ ସୂଚନା ଦିଆହେଇଛେ। ହରପାଲକର ବାବଦେ 9437093414 ନେ ସୂଚନା ଦେବାର ଲାଗି କୁହାହେଇଛେ। ଆର୍ ଚାର୍ ଝନ୍ ଅଧିକାରୀକୁ ଚାକିରିନୁ ବାହାର କଲେ ରାଜ୍ୟ ସରକାର। ତିନ୍ ଝନ୍ ଅଧିକାରୀକୁ ଜୋର ଜବରଦସ୍ତି ରିଟାୟାରମେଣ୍ଟ ଦିଆଯାଇଥିବାର ବେଲେ ଝନ୍କୁ ବାହାର କରାହେଇଛେ। ସମ୍ବଲପୁର ମ୍ୟୁନିସିପାଲିଟିର ଅର୍ଗାନାଇଜର ଲଲିତା କପୁରକୁ ବାଧ୍ୟତାମୂଳକ ହିସାବେ ରିଟାୟାରମେଣ୍ଟ ଦିଆହେଇଛେ। ସେନ୍ତା ବେଲପାହାଡ଼ ପୌର ନିର୍ବାହୀ ଅଧିକାରୀ ଲୋକନାଥ ତିୱାରୀ ଆର୍ ଝାରସୁଗୁଡ଼ାର ଆଘରର ପୌର ଅଧିକାରୀ ରାମଚନ୍ଦ୍ର ପ୍ରଧାନକୁ ଜୋର ଜବରଦସ୍ତି ରିଟାୟାରମେଣ୍ଟ ଦିଆହେଇଛେ। ହେନ୍ତି ପୁରୀ ଜିଲ୍ଲା ବେତାଲ ଆରଆଇ ମନୋଜ ପରିଡ଼ାକୁ ଭିଲ୍ ଚାକିରିନୁ ବାହାର କରିଥିବା ରାଜ୍ୟ ସରକାର ସୂଚନା ଦେଇଛନ୍। ଗଲା ମାସର ଭିଲ୍ ଘପଲାତିଆର ତାକର କାମ ନେ ଅପାରଗତା ଲାଗି ଆଠ ଜଣକୁ ବାଧ୍ୟତାମୂଳକ ହିସାବେ ରିଟାୟାରମେଣ୍ଟ ଦେଇଥିଲେ ସରକାର। କଲେକ୍ଟରକର ଅଫିସ ଘେରଲେ ଫଲସାପତ୍ରୀ ପଡ଼ାବାସୀ। ବଲାଙ୍ଗୀର ରୁଗଡ଼ିପଡ଼ା ଫଲସାପଡ଼ାନେ ଜବରଦଖଲ ଉଚ୍ଛେଦ ପ୍ରକ୍ରିୟା ଆଏଜ୍ ଭିଲ୍ ଜାରି ରହିଛେ। ପହଲା ଥଇଥାନ ଆର୍ ପଛେ ଉଚ୍ଛେଦ କରବାର ଦାବିନେ ଗଲାକାଲି ବିଜେଡି ଆର୍ କଂଗ୍ରେସ ଦଲ ତରଫୁ କଲେକ୍ଟର ଅଫିସ ଘେରାଉ କରାହେଇଥିଲା ଆର୍ ଧାରଣା ଭିଲ୍ ଦିଆହେଇଥିଲା। ଆଜି ଯେନ୍ ମାନକର ଘର ଭଙ୍ଗା ହେଇଛେ, ସେମାନେ ଆର୍ ତାକର କୁଟୁମ ଲୁକେ କଲେକ୍ଟର ଅଫିସ ଘେରାଉ କରିଛନ୍। ଜଲଦି ଥଇଥାନ କରବାର ଲାଗି ଦାବି କରବାର ସାଙ୍ଗେ ଜିଲ୍ଲା ପ୍ରଶାସନ ଉପରେ ଜୋର ବର୍ଷିଛନ୍ କ୍ଷତିଗ୍ରସ୍ତ। ସିଆଡ଼େ ଆନ୍ଦୋଳନକାରୀକର ଦାବି କଲେକ୍ଟରକୁ ଜନେଇ ଦିଆଯିବା ବୋଲି କହିଛନ୍ ଜିଲ୍ଲା ଜରୁରୀକାଳୀନ ଅଧିକାରୀ। ଯେନ୍ଟା ଆମର 19 ତାରିଖ ଉଚ୍ଛେଦ ହେଲା, ସେଥିରେ ଅଧା ଘର ଭାଙ୍ଗଲେ, ଯେନ୍ଟା ଗରିବ ଦୁଖୀ ଲୋକର ଭାଙ୍ଗଲେ, ଆଉ ଯେନ୍ଟା ପଇସା ବାଲା, ଯେନ୍ଟା ଲିଡର ମାନଙ୍କର, ସେମାନଙ୍କର ଘର ଛିନି, ଇଟାଟେ ବି ଭାଙ୍ଗିନି। ଆଉ ସେ ମନୋଭାବ କାଁ ହେଲେ ଜିଲ୍ଲା ପ୍ରଶାସନ, ମୁଇଁ ବୁଝି ନି ପାରବା। କାଲି କଲେକ୍ଟର ଆଜ୍ଞା ଯେନ୍ ଷ୍ଟେଟମେଣ୍ଟ ଦେଇଥିଲେ ଯେ ସବକର ଲାଗି ସମାନ ନିୟମ, ସବକରଟା ସବୁ ହେବା ବେଲେ, ଲେକିନ୍ ତ ଆଜ୍ଞା ସେ ତାକର ନିୟମଟା କେନ୍ ଆଡ଼େ ଗଲା, ମୁଇଁ ଜାନି ନି ପାରଲି। ଗରିବ ଲାଗି ଗୁଟେ ନିୟମ କରୁଛନ୍ କଲେକ୍ଟର ଆଜ୍ଞା, ଆରୁ ଧନୀ ଲାଗି ଆଉ ଲିଡର ମାନଙ୍କର ଲାଗି ଗୁଟେ ନିୟମ କରୁଛନ୍। ଅନ୍ ବିହାଫ ଅଫ୍ ଓନ୍ଲି ରିସିଭ କରୁଛେ, ମୁଇଁ ଏଥିରେ କିଛି ନା ପ୍ରମିସ କରି। ମେମୋରାଣ୍ଡମ ଗୋଟେ, ତାଙ୍କର କାଣା ଘର ଭଙ୍ଗା ହେଇଛେ ଯେ ସେ ମେମୋରାଣ୍ଡମ ଗୋଟେ ଦେଇଛନ୍। ଫଲସାପତ୍ରୀ, ରୁଗଡ଼ିପଡ଼ା। ତାଙ୍କର ଦାବି କାଣା ଅଛି? ତାଙ୍କ ଦାବି ଯେ ସେମାନେ କାଣା କହୁଛନ୍, କିଛି ଅଧା ଜଣଙ୍କ ଘର ଭାଙ୍ଗି ଦେଇଛନ୍, ଅଧା ଘର ଭାଙ୍ଗି ନାହିଁ ଆଣ୍ଡ 24 ଘଣ୍ଟା ଭିତରେ ଭାଙ୍ଗି ଦେଇଛନ୍ ବୋଲି ତାଙ୍କର ଅସୁବିଧା ହଉଛି। ମମିତା ମେହେର ମର୍ଡର କେସ୍କେ ନେଇ ଆଏଜ୍ ଭିଲ୍ ଚାଲି ନାଇଁ ପାରଲା ବିଧାନସଭା। ଆଜି ଆସେମ୍ବଲି ମୂଲ ହେଉନ୍ ହେଉନ୍ ମନ୍ତ୍ରୀ ଦିବ୍ୟଶଙ୍କର ମିଶ୍ରକର ବହିଷ୍କାର ଦାବିନେ ଆଏଜ୍ ବିଜେପି ଆର୍ କଂଗ୍ରେସ ତରଫୁ ଜୋରଦାର ରଡ଼ା କିଲା ହେଇଥିଲା। ବିଜେପି ମେମ୍ବରମାନେ ଗୃହର ମଝାନେ ଆସିକରି ପୋଷ୍ଟର ବ୍ୟାନର ଦେଖେଇ ହଙ୍ଗାମା କରିଥିଲେ। ହେତିର୍ ଲାଗି ସାଙ୍ଗେ ସାଙ୍ଗେ ବାଚସ୍ପତି ବିଧାନସଭାକେ ଦିନର 4 ବଜେ ତକ୍ ମୁଲତବୀ ରଖିଥିଲେ। 4 ବଜେ ଗୃହ ଫେର୍ ଘାଏ ମୂଲ ହେଲାକେ ଫେର୍ ରଡ଼ା କିଲା କରିଥିଲେ ଦୁଇ ବିରୋଧୀ ଦଲ। ଇ ହଙ୍ଗାମା ଭିତରେ ଭିନ୍ ଭିନ୍ ବିଭାଗର ସରକାରୀ କାଗଜପତର ଉପସ୍ଥାପନ ହେଇଥିଲା। ଏନ୍ତା କି ଗୃହ ରାଷ୍ଟ୍ରମନ୍ତ୍ରୀ ଦିବ୍ୟଶଙ୍କର ମିଶ୍ର ଭିଲ୍ କିଛି ରିପୋର୍ଟ ଉପସ୍ଥାପନ କରିଥିଲେ। ରଡ଼ା କିଲା ଜୋରଦାର ହେବାନୁ ଆସେମ୍ବଲିକେ କାଏଲ୍ ତକ୍ ମୁଲତବୀ ଘୋଷଣା କରିଥିଲେ ସ୍ପିକର। ସିଆଡ଼େ ଯେ ବିରୋଧୀ ଦଲ ଦୁହିଟା ମମିତା ବିଷୟକେ ନେଇ ଶାସକ ଦଲକେ ଗୃହ ଭିତରେ ଘେରିଥିଲା ବେଲକେ ଗ୍ୟାସ୍ ରେଟ୍ ବଢ଼ବାରକେ ନେଇ ବିଜେପିକେ ଟାର୍ଗେଟ କରିଛେ ବିଜେଡି। ବିଜେଡିର ଏମଏଲଏମାନେ ଗ୍ୟାସ୍ ରେଟ୍ ବଢ଼ବାର ପ୍ରତିବାଦ କରି ବିଧାନସଭାନେ ଥିବାର ଗାନ୍ଧୀ ମୂର୍ତ୍ତି ତଲେ ଧାରଣା ଦେଇଥିଲେ। ମମିତା ମେହେର ମର୍ଡର ମାମଲାନେ ଆନ୍ଦୋଳନକେ ଜୋରଦାର କରବା ବିଜେପି। ଆଏବାର 9 ତାରିଖ ବିଜେପି ଯୁବ ମୋର୍ଚ୍ଚା ତରଫୁ ବିଧାନସଭା ଘେରାଉ ନିଷ୍ପତ୍ତି ନିଆହେଇଛେ। ବିଜେପି ଯୁବ ମୋର୍ଚ୍ଚା ସଭାପତି ଇରାଶିଷ ଆଚାର୍ଯ୍ୟ ଗୁଟେ ପ୍ରେସ୍ ମିଟ୍ କରି ଇ ବାବଦେ ସୂଚନା ଦେଇଛନ୍। ଗୃହ ରାଷ୍ଟ୍ରମନ୍ତ୍ରୀ ଦିବ୍ୟଶଙ୍କରକୁ ବହିଷ୍କାର ଆର୍ ସିବିଆଇ ତଦନ୍ତ ନାଇଁ ହେବାର ତକ୍ ଆନ୍ଦୋଳନ ଜାରି ରହେବା ବୋଲି ବିଜେପି ଯୁବ ମୋର୍ଚ୍ଚା ତରଫୁ କୁହାହେଇଛେ। ସେନ୍ତା ମୁଖ୍ୟମନ୍ତ୍ରୀ କାଏଁ ଯେ ଇ ମାମଲାନେ ତୁନ୍ ପଡ଼ିଛନ୍ ବୋଲି ବିଜେପି ପ୍ରଶ୍ନ କରିଛେ। ତେବେ ଇ ନେଇ ବିଜେଡିର ପ୍ରତିକ୍ରିୟା ମିଲି ନାଇଁ ପାରି। ଆଜି ସମସ୍ତ ଆଗାମୀ 9 ତାରିଖ ଦିନ ଯୁବ ମୋର୍ଚ୍ଚା ପକ୍ଷରୁ ହଜାର ହଜାର ସଂଖ୍ୟାରେ ଯୁବକ ଆସି, ଯିଏକି ଯେଉଁ ଗଣତନ୍ତ୍ର ରାଜ୍ୟରେ ଯେଉଁଟାକି ଗଣତନ୍ତ୍ର ମନ୍ଦିର, ତା ଆଗରେ ଆମେ ବିକ୍ଷୋଭ କରିବୁ, ଘେରାଉ କରିବୁ, ପ୍ରତିବାଦ କରିବୁ ଏବଂ ଯେ ପର୍ଯ୍ୟନ୍ତ ଭଉଣୀ ମମିତା ମେହେରକୁ ନ୍ୟାୟ ନ ମିଳିଛି, ଯେ ପର୍ଯ୍ୟନ୍ତ ଗୃହ ରାଜ୍ୟମନ୍ତ୍ରୀ ଦିବ୍ୟଶଙ୍କର ମିଶ୍ରକୁ ବହିଷ୍କାର ନ କରାଯାଇଛି ମନ୍ତ୍ରିମଣ୍ଡଳରୁ, ଯେ ପର୍ଯ୍ୟନ୍ତ ତାଙ୍କୁ ଗିରଫ କରାନଯାଇଛି, ଯେ ପର୍ଯ୍ୟନ୍ତ ଏ ମାମଲାର ସିବିଆଇ ତଦନ୍ତ ହୋଇନାହିଁ, ସେ ପର୍ଯ୍ୟନ୍ତ ଯୁବ ମୋର୍ଚ୍ଚା ତାର ଆନ୍ଦୋଳନକୁ ତୀବ୍ରତର କରିବ। ସିଆଡ଼େ ମମିତା ମେହେର ମର୍ଡର ମାମଲାର ତଦନ୍ତ ଲାଗି ଡିଜିପିଙ୍କୁ ଭେଟଲା କଂଗ୍ରେସ। ଡିଜିପିଙ୍କୁ ଭେଟଲା ଉତାରୁ ବିଧାୟକ ଦଲ ନେତା ନରସିଂହ ମିଶ୍ର କହିଛନ୍, ତଦନ୍ତ ଠିକ୍ ଢଙ୍ଗେ ନାଇଁ ହେବାର, ହତ୍ୟାର ମୋଟିଭ କାଣା ସେ ବାବଦେ ଏବ୍ ତକ୍ କିଛି ସ୍ପଷ୍ଟ ନାଇଁ ହେବାର। ସେନ୍ତା ମନ୍ତ୍ରୀ ଆର୍ ଅଲଗା ଷଡ଼ଯନ୍ତ୍ରକାରୀକୁ ଖସାବାରକେ ଚେଷ୍ଟା କରାଯାଉଛେ ବୋଲି ସେ ଅଭିଯୋଗ କରିଛନ୍। ଡିଜିପି ନିଜର କ୍ଷମତା ବାବଦେ ଏସ୍ଆଇଟି ଦ୍ୱାରା ତଦନ୍ତ କରି ହାଇକୋର୍ଟକେ ଜନଉନ୍ ବୋଲି ସେ ଦାବି କରିଛନ୍। ଯେ ଯେଉଁମାନେ ଷଡ଼ଯନ୍ତ୍ରରେ ସମ୍ପୃକ୍ତ, ଯେଉଁମାନେ ସିଧାସଳଖ ଦୋଷ କରନ୍ତୁ କିମ୍ବା ପରୋକ୍ଷରେ ଦୋଷ କରନ୍ତୁ, ସେମାନେ ବି ଦୋଷୀ। ତାକୁ ଖସେଇ ଦେବା ପାଇଁ ସବୁ ଉଦ୍ୟମ ହେଇଛି, ପ୍ରମାଣ ନଷ୍ଟ କରିବା ପାଇଁ ସବୁ ହେଇଛି। ଏବଂ ଯେଉଁ ପଚାରିଲେ, ଡିଜି ଯାହା କହିଥିଲେ, ଡିଜି କହିଥିଲେ ସେକ୍ସନ 27 ଏଭିଡେନ୍ସ ଆକ୍ଟ ଅନୁସାରେ ଏଭିଡେନ୍ସ କଲେକ୍ଟ କରାଯାଇଛି, ତା ଭୁଲ ବୋଲିକି। ଆର ଆଡ଼େ ମମିତା ମର୍ଡରନେ ମୁଖ୍ୟ ଅଭିଯୁକ୍ତ ଗୋବିନ୍ଦ ସାହୁ ଇହାଦେ କଣ୍ଟାବାଞ୍ଜି ଜେଲ୍ନେ। ନ୍ୟାୟିକ ପ୍ରକ୍ରିୟାନେ ଜାମିନ ପାଇବାର ଲାଗି କଣ୍ଟାବାଞ୍ଜି ଏଡିଜେ କୋର୍ଟନେ ଜାମିନ ଆବେଦନ କରିଛନ୍ ଗୋବିନ୍ଦ ସାହୁର ଉକିଲ। ଆବେଦନକେ ଗ୍ରହଣ କରି ଆଏବାର 6 ତାରିଖନେ ଶୁଣାନି ଲାଗି ତାରିଖ ଧାର୍ଯ୍ୟ କରିଛନ୍ ଏଡିଜେ। ଆର ଆଡ଼େ କାଲି ହାଇକୋର୍ଟନେ ମମିତା ମର୍ଡରର ଷ୍ଟାଟସ୍ ରିପୋର୍ଟ ଦାଖଲ କରବା ବଲାଙ୍ଗୀର ପୁଲିସ। ଅତିରିକ୍ତ ଜିଲ୍ଲା ଦୌରା ଜଜଙ୍କ କୋର୍ଟରେ ସେଟା ଆବେଦନ କରାହେଇଛି। ବଙ୍ଗୋମୁଣ୍ଡା JMFCରେ ରିଜେକ୍ଟ କରିଛନ୍ତି ସେଟାକୁ, ସେଥିପାଇଁ ADJ କୋର୍ଟରେ ଏଇଠାରେ ଆବେଦନ ଅଛି। ନେକ୍ସଟ କେବେ ଶୁଣାଣି ଅଛି ଆଜ୍ଞା? 6 ତାରିଖରେ ଶୁଣାଣି ଅଛି ସେଟା। ଜାମିନ ଅର୍ଜି କାଲି ଦିଆ ହେଇଛେ, 6 ତାରିଖକୁ ବିଚାର ପାଇଁ ଅଛେ, ଶୁଣାନି ପାଇଁ ଅଛେ। ଆଉ ଥାନାରୁ ଯେନ୍ IO ଅଛନ୍, ତାଙ୍କଠୁ କେସ୍ ଡାଏରୀ କଲ୍ କରାଇଛେ। ନାଇଁ, JMFCରେ ତ ପହଲାରୁ ଖାରଜ ହେଇଛେ। ଆଉ ଏଟା ଆପ୍ଲାଏ କରାହେଇଛେ for the first time ADJ court. ଖୁଁଟି ପୁତା ହେଇଛେ, ହେଲେ ନାଇଁନ ଲାଇନ୍। ରିସ୍ମି ହେଇ ଲୁକେ ରାସ୍ତା ଛେକଲେ। କଳାହାଣ୍ଡି ମୋଟେର ଜୟପାଟଣା ମେନ୍ ରୋଡ୍‌ନେ ଥିବାର ପିପୁଲଗୁଡ଼ା ଗାଁ ଲୁକେ ଏନ୍ତା ରିସ୍ମି ହେଇକରି ରାସ୍ତା ଛେକିଛନ୍। ଏବ୍ ତକ୍ ଲାଇନ୍‌ର ଦେଖା ଦର୍ଶନ ଦେଖି ନାଇଁ ଥିବାରନୁ ଲୁକେ ଶେଷେ ମେନ୍ ରୋଡ୍ ଛେକିଛନ୍। 6 ଘଣ୍ଟା ତକ୍ କଳାହାଣ୍ଡି ଜିଲ୍ଲା ଜୟପାଟଣା ଭବାନୀପାଟଣା ମେନ୍ ରୋଡ୍ ଛେକିଥିଲେ ଲୁକେ, ଯେନ୍ଥି ଲାଗି ଯାଆସ ପୁରା ଠପ୍ ହେଇଥିଲା। ଆମର ଗାଁ ଏତ୍କି ଦିନ କେନ୍ତା ଖୁଟା ଗାଡ଼ି ଦିକର ଲାଇନ୍ ନି ଦେବା, ରୋଡ ରାସ୍ତା କିଛି ନି, ଆମର ପିପଲଗୁଡ଼ା ଗାଁ ନି ସେ କେନ୍ତା ହେ? ହେଁ? ଏନେ ଅଛେ ପଞ୍ଚାୟତ, ଏନେ ଅଛେ ବ୍ଲକ, ମଝେ ଅଛେ ଗାଁ। ଯେ ଏବେ ଆମେ କେନ୍ତା କରବୁ, ଆମର ଇ କାମ ପୂରଣ ହୋ, ପୂରଣ ହେଲେ ଏକା ଆମେ ଉସକବୁ, ନି ହେଲେ ନି ଉସକୁ ଆମେ। ହସ୍ପିଟାଲର ଅବ୍ୟବସ୍ଥାକେ ନେଇ କଂଗ୍ରେସ ଦଲ ତରଫୁ ବିକ୍ଷୋଭ। ଟିଟଲାଗଡ଼ ହସ୍ପିଟାଲନେ ଲାଗି ରହିଥିବାର କେତନି କେତେ ଅବ୍ୟବସ୍ଥା, ଡାକ୍ତର ଅଭାବକେ ନେଇ କଂଗ୍ରେସ ଦଲ ତରଫୁ ଆଜି ଟିଟଲାଗଡ଼ ସବ୍ କଲେକ୍ଟର ଅଫିସ ଆଘାଡ଼େ ଧାରଣା ଦିଆହେଇଥିଲା। ବିକ୍ଷୋଭକାରୀ ଅଭିଯୋଗ କରିଥିଲେ, ଟିଟଲାଗଡ଼ ଉପଖଣ୍ଡ ସ୍ତରୀୟ ଡାକ୍ତରଖାନାନେ 26 ଜଣ ବିଶେଷଜ୍ଞ ଡାକ୍ତର ରହବାର ଜାଗାନେ ନାକେ ଖାଲି କିଛି ଡାକ୍ତର ଅଛନ୍, ଯାହାର ଲାଗି ହସ୍ପିଟାଲନେ ରୋଗୀମାନେ ଠିକ୍ ହିସାବେ ଟ୍ରିଟମେଣ୍ଟ ପାଇ ନାଇଁ ପାରବାର। ସମସ୍ୟାର ସମାଧାନ 15 ଦିନ ଭିତରେ କରବାକେ ଦାବି କରିଛେ ଦଲ। ଆର ଆଡ଼େ ADM କହିଛନ୍, ଇନେ ମୁଖ୍ୟମନ୍ତ୍ରୀ ଆର୍ ରାଜ୍ୟପାଳଙ୍କର ଉଦ୍ଦେଶ୍ୟନେ ଥିବାର ଦାବିପତ୍ର ପଠେଇ ଦିଆହେଇଛେ, ଜଲଦି ସମସ୍ୟାର ସମାଧାନ କରାଯିବା। ଇଟା ଗରିବ ଲୋକମାନେ ଶୋଷଣ ହଉଛନ୍। ହେଥିର୍ଲାଗି ଟିଟଲାଗଡ଼ ହସ୍ପିଟାଲରେ ଯଦି ଗୁଟେ ସର୍ଜରୀ ଡକ୍ଟର ଯଦି ଦିଆଗଲେ, ସେଟା ବହୁତ ଲୋକ ଉପକୃତ ହେତେ ବୋଲିକରି ଆମେ କଂଗ୍ରେସ ଦଲ ତରଫରୁ, ଟିଟଲାଗଡ଼ କଂଗ୍ରେସ ତରଫରୁ ଆମେ ଆଜି ଦାବି କରିଛୁଁ। ଆଉ 15 ଦିନର ସରକାରକୁ ଆମେ ସମୟ ଦେଇଛୁଁ। 15 ଦିନ ଭିତରେ ଯଦି ଆମର୍ ଡିମାଣ୍ଡମାନେ ଯଦି ଫୁଲଫିଲ୍ ଯଦି ନାଇଁ କରବେ, ଆଗାମୀ ଦିନରେ ପରିସ୍ଥିତି ଭୟାବହ ହେବା। ଆମର ସବ୍ ଡିଭିଜନ ହସ୍ପିଟାଲରେ ଡକ୍ଟରମାନଙ୍କର ଅଭାବ ଆର୍ ସର୍ଟେଜ୍ ଅଫ୍ ଷ୍ଟାଫ୍ ବିଷୟରେ ସେମାନେ ଉଲ୍ଲେଖ କରିଛନ୍ତି। ତା ସହିତ ଅନ୍ୟାନ୍ୟ ଅବ୍ୟବସ୍ଥା ହସ୍ପିଟାଲରେ ହେଉଥିବାର ସେମାନେ ଉଲ୍ଲେଖ କରିଛନ୍ତି। ଏହାକୁ ଆମେ ତାଙ୍କର ଦାବିପତ୍ରକୁ ଆମେ ମାନ୍ୟବର ଅନରେବୁଲ୍ ଚିଫ୍ ମିନିଷ୍ଟର ଆଉ ଅନରେବୁଲ୍ ଆମର ଗଭର୍ଣ୍ଣରକୁ ଆମେ ଫରୱାର୍ଡ଼ କରିଦେବୁ। ତା ସହିତ ଆମେ ଯାହା ବି ଇନଭେଷ୍ଟିଗେସନ୍ କରିକିରି ଆମ ଯେହେତୁ ଆମେ ଗୋଟେ ସବ୍ ଡିଭିଜନାଲ୍ ଆଡ଼ମିନିଷ୍ଟ୍ରେସନ୍, ଆମେ ବି ତାର ଇନଭେଷ୍ଟିଗେସନ୍ କରିକିରି ବିଭିନ୍ନ ଉପଯୁକ୍ତ ପଦକ୍ଷେପ ନେବୁ। ଆଜି ଭିଲ୍ ବଞ୍ଚିଛେ ମୁନୁଷ୍ ପନିଆ। ମୁହାନ୍ତା ଦେଖାଲେ ଝନେ ସାଧାରଣ ଲୋକ୍। ରାସ୍ତା ତରାନୁ ଟଙ୍କା ଭର୍ତ୍ତି ପର୍ସ ପାଇଲା ଉତାରୁ ଠିକନା ଲୋକକୁ ପଇସା ଫିରାଲେ। କଥାଟା ଅଜବ ଲାଗୁଥିଲେ ଭିଲ୍ ସତ୍। ସୁନ୍ଦରଗଡ଼ ରିଜର୍ଭ ମାର୍କେଟ ମସଜିଦ୍ ପଡ଼ାର ମୋହମ୍ମଦ ରିଜୱାନ ଇହାଦେ ଚର୍ଚ୍ଚାନେ। ସୁନ୍ଦରଗଡ଼ ଶଙ୍କରା ବାଇପାସ ପାସେ ଗୁଟେ ଗ୍ୟାରେଜନେ କାମ କରସନ୍ ରିଜୱାନ। ଗଲାକାଲି ବେଲବୁଡ଼ା କାମ ସାରି ଘରକେ ଫିରଲା ଆଘନୁ ଚା ଦୁକାନକେ ଚାହା ପିଇ ଯାଇଥିଲେ। ସେନୁ ଚାହା ପିଇ ଫିରଲା ବେଲେ ରାସ୍ତା ତରାନେ ପଡ଼ିଥିବାର ପର୍ସ ପାଇଥିଲେ। ପର୍ସନେ ଥିଲା ପାଖାପାଖି 13,000 ଟଙ୍କା, ଚାରଟା ATM card, ଆଧାର କାର୍ଡ ସାଙ୍ଗେ ଅଲଗା ଗୁରୁତ୍ୱପୂର୍ଣ୍ଣ କାଗଜପତର। ପର୍ସ ଫିରାବାରକେ ସେ ନିଜର ହିସାବେ ଚେଷ୍ଟା କରିଥିଲେ। ପର୍ସନେ ଗୁଟେ ସପିଂ ମଲର ବିଲ୍ ପାଇ ସେଥି ଥିବାର ମୋବାଇଲ ନମ୍ବରକେ ଯୋଗାଯୋଗ କରିଥିଲେ। ସମ୍ବଲପୁର ଜିଲ୍ଲା ଶାସନର ନିହାଲ ଅଗ୍ରୱାଲକୁ କଣ୍ଟାକ୍ଟ କରି ପର୍ସ ଫିରେଇଛନ୍ ରିଜୱାନ। ଆର୍ ତାକର ଇ କାମ ଲାଗି ତାହାକୁ ଚାରିଆଡୁ ପ୍ରଶଂସା ମିଲୁଛେ। एक पर्स मिला है कल, वही करीब 7 बजे मिला है। यहीं सुंदरगढ़ में मिला है। और पर्स में पैसा है, डॉक्यूमेंट्स है। पैसा वही 12-13 हज़ार रुपया। मैं गिना भी नहीं सही से, मैं देखा पैसा है। हाँ, मन में तो आया, लेकिन फिर एक मन ये भी बोला कि इतना पैसा लेके क्या करेंगे भैया, वो तो खा करके ख़त्म हो जाएगा। ATM card को फाड़ फूड़ करके फेंक देंगे, लेकिन अगला तो परेशान हो जाएगा ना। तो हमको पता भी नहीं चला कब पर्स नीचे गिर गया। वो हम क्या ध्यान में थे, हमको खुद नहीं पता, हम आ गए। फिर हम घर आते मुझे पता चला कि मेरे पास पर्स नहीं है। फिर हम ढूंढे, ढूंढे, घर में ढूंढे, कहीं पर पर्स था ही नहीं। फिर वो भला इंसान का फोन आया, जिसके पास पर्स मिला, वो फोन किए कि ऐसा ऐसा है, आपका पर्स में इतना पैसा है कि आपका इसमें ATM है, पैन कार्ड है, सब है। କଠିନ ଇଚ୍ଛାଶକ୍ତି ଆର୍ ମେହନତ ଆଘାଡ଼େ ହାର ମାନସି ସବୁ ସମସ୍ୟା। କିଏ ଜନମନୁ ଚାଲି ବୁଲି ନାଇଁ ପାରବାର୍ ତ ଆର୍ କିଏ ଦେଖି ନାଇଁ ପାରବାର୍, ହେଲେ ତାକର କଲାର ଯାଦୁ ଆର୍ କାମକେ ନେଇ ସେମାନେ ଚର୍ଚ୍ଚାନେ। ସବୁ ସମସ୍ୟା ଆର୍ ବାଧାକେ ପଛେ ପକେଇ ନିଜର ଜୀବନକେ ସଫଲ କରବାର୍ ନେ ଲାଗି ପଡ଼ିଛନ୍ ଇମାନେ। ନିଜେ ସ୍ୱାବଲମ୍ବୀ ହେବାର ସାଙ୍ଗେ ଅଲଗା ଲୋକଙ୍କର ଲାଗି ବନି ପାରିଛନ୍ ଉଦାହରଣ। ଏନ୍ତା କିଛି ସଫଲ କାହାନୀକେ ନେଇ ବୌଦ୍ଧ, ଖଡ଼ିଆଲ ଆର୍ ବଲାଙ୍ଗୀରନୁ ଦେଖମା ଇ ରିପୋର୍ଟ। ଭିନ୍ ଭିନ୍ ଖେଲନା ଗାଡ଼ି, ମୂର୍ତ୍ତି ମେତାର କେତନି କେତେ ଗିଫ୍ଟ ସାମାନ ଭରି ରହିଛେ ଇ ଦୁକାନେ। ଆର୍ ଇ ଦୁକାନକେ ଚଲଉଛନ୍ 32 ବଛର ବଲାଙ୍ଗୀର ବରପାଲି ପଡ଼ାର ବବଲୁ ମିଶ୍ର। ପୋଲିଓ ଲାଗି ଠିକ୍ ସେ ଚାଲି ନାଇଁ ପାରବାର୍, ହେଲେ ନିଜେ ସ୍ୱାବଲମ୍ବୀ ହେବାର ସାଙ୍ଗେ ଭିନ୍ ଭିନ୍ ସମିଆନେ ଲୁକ୍କୁ ସାହାଯ୍ କରି ବନେ ପ୍ରଶଂସା ପାଉଛନ୍ ବବଲୁ। କୋଭିଡ ସମିଆନେ ଭି ଲୁକ୍କୁ ଖାଏବାର୍ ଦେବାର୍ ନୁ ମୂଲ୍ କରି ରକତ୍ ଦେବାର୍ ତକ୍ ସବୁ କାମ୍ ଥି ଆଗକେ ଆସିଛନ୍ ବବଲୁ। ଆର୍ ତାକର୍ ଇ ଚେଷ୍ଟାକେ ଦେଖି ସଭେ ବନେ ପ୍ରଶଂସା କରୁଛନ୍। ପାଠ୍ ପଢ଼ା ସରଲା ପରେ ତ ମୁଇଁ ଏନ୍ତା ବୁଲାବୁଲି କରୁଥିନି, ଏନ୍ତା ଚାକରି ଦୁଇ ଚାରଟା ପକାଲେ, ନି ଆସଲା। ତାର୍ ପରେ ମୁଇଁ ବୁଲାବୁଲି କରୁଥିନି, ବୁଲାବୁଲି କଲା ପରେ ଦୁକାନ ଦେଲି। ଦୁକାନ ଦେଲି ବେଲେ ମୁଇଁ ଆକ୍ଚୁଆଲି ମୋର୍ ଉପରେ ନିଜର୍ ଉପରେ ବିଲିଭ୍ ନି ସଚେ ଯେ ମୁଇଁ ଇ କାମଟା କରିପାରମି ବୋଲିକରି। ତାଙ୍କୁ ଆମେ ଦେଖୁଛୁଁ, ସେ ଅନେକ କାମରେ ପ୍ରେରଣାଦାୟକ ରହୁଛନ୍। ଏବେ ଆମର କୋରୋନା ପିରିୟଡ଼ ଥିଲା, ସେ ପିରିୟଡ଼ରେ ସେ ସେବା କାମରେ ବହୁତ ତାଙ୍କର ମନୋବୃତ୍ତି ଦେଇଛନ୍। ହସ୍ପିଟାଲ ଯାଇକରି ଲୋକଙ୍କୁ ସେବା କାମ କରିଛନ୍, ଖାଇବାର୍କେ ଦେଇଛନ୍, ଏନ୍ତା ବିଭିନ୍ନ ସାମାଜିକ କାମରେ ବି ସେ ଇନଭଲଭ ରହୁଛନ୍। ସେ ପିଆନୋ ହେଉ କି ଦୁଲଦୁଲି, ହାତ୍ ଚଲୁଛେ ଆର୍ ବାଜା ଭିଲ୍ ବାଜୁଛେ। ଏନ୍ତା ନିଆରା ମାହୋଲ ଦେଖବାର୍କେ ମିଲୁଛେ ବୌଦ୍ଧ ଜିଲ୍ଲା ବାଉଁଶୁଣୀ ପଞ୍ଚାୟତ ଗଡ଼ଭିତର ଗାଁନେ। ଗାଁର ଚିନ୍ତାମଣି ବେହେରାକର ଦୁଇ ପୁଅ ସୁମନ ଆର୍ ସୁରେନ। ଜନମନୁ ଦେଖି ସିନା ନାଇଁ ପାରବାର୍, ହେଲେ ତାକର ବଜା ବଜାବାର୍ ଷ୍ଟାଇଲ ସମକୁ ଖୁସ୍ କରିଦେଉଛେ। ମା ବାପକର ଭିଲ୍ କେନ୍ସି ଅଫସୋସ ନାଇଁ। ପିଲାକର ଇ ଟ୍ୟାଲେଣ୍ଟକେ ଆଗକେ ନେବାର୍କେ ସରକାରୀ ସହାୟତା ଲାଗି ସେମାନେ ଦାବି କରିଛନ୍। ମୁଇଁ ତ ଇଟା ମ୍ୟୁଜିକ୍ ଲାଇନ୍ରେ ବୋଇଲେ 2008, 7-8ରୁ ମୁଇଁ ଶିଖ୍ଲିନ ମ୍ୟୁଜିକ୍। ଯେତେବେଲେ ପହିଲା ପହିଲା ମୁଇଁ ମ୍ୟୁଜିକ୍ ଶିଖୁଥିଲି, ମାନେ ଗୀତ ଗାଇବାର ଷ୍ଟାର୍ଟ କରିଥିଲି, ବାପା ମାନେ ଆନି ଦଉଥିଲେ ଚିପ୍ସରେ ଭରିକିରି ଗୀତ, ଆଉ ମୁଇଁ ଘରେ ମା ମତେ ଶିଖଉଥିଲେ ବି ଗୀତ ଆଉ ଶିଖୁଥିଲି। ଆମେ ବାଦ୍ୟଯନ୍ତ୍ର ଯେନ୍ ଶିଖୁଛୁଁ, ଆମେ ଇଟା ଗୁଟେ ଗ୍ରୁପଟେ କରିକିରି ଆମେ ବାଦ୍ୟଯନ୍ତ୍ର ଶିଖୁଛୁଁ। ଗଭର୍ନମେଣ୍ଟ ଯଦି ଦେବେ ଘର ଗୁଟେ, ଆମେ ମ୍ୟୁଜିକ୍ ଶିଖିକିରି ଆମେ ଭବିଷ୍ୟତରେ ଆଗକେ ବଢ଼ମୁ, ନିଜର ଗୋଡ଼େ ନିଜେ ଠିଆ ହେମୁ ବୋଲି ଆମେ ଆଶା ରଖିଛୁଁ। ମୁଇଁ ଏତ୍କି ଆଶା କରୁଛେଁ ଯେ ଇ ଦୁଇ ପିଲା କେନ୍ତିକି ଭବିଷ୍ୟତରେ ତାକର୍ ଗୋଡ଼େ ସେମାନେ ଠିଆ ହେବେ, ଘର ବଖରେ ଦୁଇ ବଖରା ମିଲିଗଲେ ତାକର୍ ମ୍ୟୁଜିକ୍ ସିଷ୍ଟମ୍ ସେନେ କରିଦେବି, କିମ୍ବା କୌଣସି ଆଉ ସୁବିଧା ଯାହା ବି ହଉ, ଆପଣମାନଙ୍କର ଦ୍ୱାରା ହଉ, ଯେତେ ସୁବିଧା ମିଲେ ବି ମୁଇଁ ବହୁତ ଖୁସି ହେବି। ହେନ୍ତା ଖଡ଼ିଆଲ ବିଜେପୁର ଗାଁର ପଶ୍ଚିମ ଓଡ଼ିଶା ଦୃଷ୍ଟିହୀନ ସେବା ସଂଘର ସଦସ୍ୟମାନକୁ ନଜର ଦଉନ୍। ଦେଖି ସିନା ନାଇଁ ପାରବାର୍, ହେଲେ ଫିନାଇଲ ବନେଇ ଆତ୍ମନିର୍ଭର ହେଇପାରିଛନ୍। କଲାହାଣ୍ଡି, ନୂଆପଡ଼ା ଆର୍ ବଲାଙ୍ଗୀର ଜିଲ୍ଲାର 15 ଜଣ ସଦସ୍ୟକୁ ନେଇକରି ଇ ସଂଘ ବନିଛେ। ହେଲେ ଘରଟେ ନାଇଁ ଥିବାନୁ ଭଡ଼ା ଘରେ ଦିନ କଟୁଛେ। ଦିବ୍ୟାଙ୍ଗ ଭତ୍ତା ବାଦ୍ ଆର୍ କିଛି ସହାୟତା ନାଇଁ ମିଲବାର୍ ଇମାନକୁ। ଇଥିର୍ ଲାଗି ସରକାରୀ ସହାୟତା ଦେବାର୍କେ ଖଡ଼ିଆଲ ଗୋଷ୍ଠୀ ଉନ୍ନୟନ ଅଧିକାରୀକୁ ଦାବି ପତର ଦେଇଛନ୍ ସଦସ୍ୟମାନେ। ଆମର ୱେଷ୍ଟର୍ଣ୍ଣ ଓଡ଼ିଶା ଦିବ୍ୟାଙ୍ଗ ବ୍ଲାଇଣ୍ଡ ଆସୋସିଏସନଟା 2014ରେ ଝରଣାମାଳରେ ଆରମ୍ଭ ହେଇଥିଲା। ସେନ ବି ଫିନାଇଲ୍ ବନେଇକିନା ଆମେ ଚଲବାର୍ ଲାଗି ବହୁତ ଚେଷ୍ଟା କଲୁ, ଯେନ୍ତାକି ଆମର ଭଳିଆ ପିଲାମାନେ ଆମର ଛଡ଼ା ଆର୍ କିଛି ବି ଆସିକିନା ରହିପାରବେ, ନିଜର ଗୋଡ଼େ ନିଜେ ଠିଆ ହେଇପାରବେ ବୋଲିକିନା ଚେଷ୍ଟା କଲୁ। ଓନ୍ଲି ଫିନାଇଲ୍ କାମ ନା, କେତେ ଟଙ୍କା ଆମେ ଖାଏମୁ, କେତେ ଟଙ୍କା ଘର ଭଡ଼ାକେ ଦେମୁ? ବଲାଙ୍ଗୀରନୁ ଘଟେଶ୍ୱର ମିଶ୍ର, ବୌଦ୍ଧନୁ ଦୀପକ ଅଦାର ଆର୍ ଖଡ଼ିଆଲନୁ କୁନାଲ ଚରଣ ବେହେରାଙ୍କ ରିପୋର୍ଟ, ଓଟିଭି। 238 ବଛର ଧରି ହେଇ ଆସୁଛେ ଗୋକୁଳାଷ୍ଟମୀ ଯାତ୍ରା। ଇ ଯାତ୍ରା ପୌରାଣିକ ବିଷୟବସ୍ତୁ ଉପରେ ଆଧାରିତ ହେଇଥିଲା ବେଲେ ଲୀଳା ଯାତ୍ରାକେ ଆଇଜ୍ ଭିଲ୍ ବଞ୍ଚେଇ ରଖିଛନ୍ ସୁବର୍ଣ୍ଣପୁର ଜିଲ୍ଲା ବିନକା କଂସାରୀପଡ଼ାର ବ୍ରଜ ବିହାରୀ ନୃତ୍ୟକଳା ପରିଷଦ ଆର୍ ପୂର୍ଣ୍ଣମାସୀ ଯୁବକ ସଂଘର ସଦସ୍ୟମାନେ। ଯାତ୍ରାନେ ଭଗବାନ କୃଷ୍ଣକର ଲୀଳାକେ ବଡ଼ା ସୁନ୍ଦର ଢଙ୍ଗେ ପରିବେଷଣ କରାହେଇଥିଲା। ଗୋକୁଳାଷ୍ଟମୀ ଲୀଳା ଯାତ୍ରାକେ ଦେଖବାର୍ ସାଙ୍ଗେ ମୀନା ବଜାରର ମଜା ନେଇଥିଲେ ସ୍ଥାନୀୟ ଲୁକେ। ଚାଲିଛେ ମହାପ୍ରଭୁ କୃଷ୍ଣଙ୍କ ଲୀଳା ଖେଲା। ବେନି ଭାଇ ବଳରାମ କୃଷ୍ଣଙ୍କର ପ୍ରେମ ଥି ମସଗୁଲ ଛୁଆନୁ ବୁଢ଼ା। ସେଟେ କୃଷ୍ଣଙ୍କୁ ବଧ କରବା ଲାଗି କଂସ ମହାରାଜ ଚଲେଇଛନ୍ ଚାଲ୍। ଗୁଟେ ଆଧ୍ୟାତ୍ମିକ ପରିବେଶନେ ସରିଛେ ସୁବର୍ଣ୍ଣପୁର ଜିଲ୍ଲା ବିନକା ସହରର କଂସାରୀପଡ଼ାର ଗୋକୁଳାଷ୍ଟମୀ ଲୀଳା ଯାତ୍ରା। ମାର୍ଗଶିର ପଞ୍ଚମୀନୁ ମୂଲ୍ ହେଇକରି ଦ୍ୱାଦଶୀ ତକ୍ 8 ଦିନ ଧରି ବଡ଼ା ଜାକଜମକ ଥି ହେଇଥାଏ ଇଟା। ମାମୁଁ କଂସଙ୍କ ନିଷ୍ଠୁରତା ଆର୍ ପାପର ସଂହାର ଲାଗି କୃଷ୍ଣ ମହାପ୍ରଭୁ ଉଭାନ ହେଇଛନ୍ ତାଙ୍କର ଭଞ୍ଜା ହେଇକରି। କଂସ ମହାରାଜ ଇ କଥା ଜାନଲା ଉତାରୁ କୃଷ୍ଣଙ୍କୁ ମାରବା ଲାଗି କରୁଛନ୍ ଷଡ଼ଯନ୍ତ୍ର। ଆର୍ ଶେଷେ କେନ୍ତା ପାପର୍ ଉପରେ ପୁଣ୍ୟର୍ ଜୟ ହଉଛେ, ତାହାକେ ବଡ଼ା ସୁନ୍ଦର କରି ପରିବେଷଣ କରିଛନ୍ କଲାକାର। ସହରର୍ ଦଧିବାମନ ମନ୍ଦିରେ ପୌରାଣିକ କଥାକେ ନେଇକରି ଯାତ୍ରା ହେଇଥିଲା ବେଲେ ଯୋଗେଶ୍ୱର ମନ୍ଦିରେ ବନିଥିବାର ମଞ୍ଚାନେ ଜମିଥିଲା ଭିନ୍ ଭିନ୍ ରକମର୍ ନାଚ୍ ଗୀତ୍, ସାଂସ୍କୃତିକ କାର୍ଯ୍ୟକ୍ରମର ଆସର। କଲାକାରକର୍ ଚମତ୍କାର ଅଭିନୟକେ ଦର୍ଶକ ଉପଭୋଗ କରିଥିଲା ବେଲେ ମୀନା ବଜାରର ଭିଲ୍ ମଜା ନେଇଥିଲେ ସ୍ଥାନୀୟ ଲୁକେ। ତ୍ରିପୁର ବିଜୟୀ କଂସାସୁରକୁ କରୁଛନ୍ତି ରଣର ହୁଙ୍କାର, ଚିନ୍ତା କରୁଛନ୍ତି ବିନାଶ କରିବାକୁ। ସ୍ୱର୍ଗ, ମର୍ତ୍ତ୍ୟ, ପାତାଳ, ତ୍ରିପୁର ବିଜୟୀ କଂସାସୁର ମୁଁ। ପ୍ରତିବର୍ଷ ଇନ ହେସି, ଭଲ୍ ଲାଗ୍ସି। ଆଉ ସପରିବାର ଆମେ ସବୁ ବର୍ଷ ଦେଖି ଆସୁଁ ସପରିବାର ଇନକେ। ଆଉ ବହୁତ ଏନ୍ଜୟ କରସୁଁ, ଘରକେ ଯାଏସୁଁ। ଆଏବାର ଇ ବର୍ଷ ତ ଇଟା ସରିଯିବାନ, ଆଏବାର ବର୍ଷକେ ଫେର୍ ଅପେକ୍ଷା କରମୁ, ଆରୁ ଫେର୍ ଦେଖି ଆଏମୁ। ଗଲା 238 ବଛର ଧରି କଂସାରୀପଡ଼ା ଠାନେ ହେଇ ଆସୁଛେ ଗୋକୁଳାଷ୍ଟମୀ ଲୀଳା ମହୋତ୍ସବ। ଯାତ୍ରାନେ ପୌରାଣିକ ଢଙ୍ଗେ ସ୍ଥାନୀୟ କଲାକାରମାନକୁ ସୁନ୍ଦର କରି ସଜା ହେଇଥିଲା। ତେହେରୁ କଲାକାରମାନେ ମଞ୍ଚକେ ଆସି ନିଜର କଲାର ପ୍ରଦର୍ଶନ କରିଥିଲେ। ନାଚ୍ ଗାନା ଥି ପୁରା ପରିବେଶ ଗର୍ଜୁଥିଲା ବେଲେ କଲାକାରମାନଙ୍କର ଅଭିନୟକେ ନେଇକରି ମନେ ଖୁସ୍ ଦର୍ଶକ। ଆଗକେ ଭେଲ୍ ଇ ପରମ୍ପରାକେ ବଞ୍ଚେଇ ରଖବା ଲାଗି ଚେଷ୍ଟା ଜାରି ରହେବା ବୋଲି କହିଛନ୍ ଯାତ୍ରା ଆୟୋଜକ। ଆଗାମୀ 238 ବରଷ ହେଲା ଏଇ ଯାତ୍ରା କେନ୍ତିକରି ମାନେ ବନ୍ଦ ନାଇଁ ହେଇଯାଉ, ହଜି ନାଇଁ ଯାଉ, ତେଣୁକରି ଆମେ ସମସ୍ତେ ଲାଗି ପାଟିକରି ଏଟାକେ କେନ୍ତି ଜାରି ରଖିଛୁଁ। ସେଥିର୍ଲାଗି ଏଇ ପରମ୍ପରା ଜାରି ଥାଉ, ଏଟା ଆମେ ଅଥକ ପ୍ରୟାସ କରି ଚାଲିଛୁଁ। ଇ ବର୍ଷ ଆମର ହାତେ କିଛି ଟାଇମ୍ ନାଇଁ ଥାଇ, ଯେତେବେଳେ କରୋନା କଟକଣା ଆମକୁ ସରକାର ଉଠାଲେ, ସେତେବେଳକେ ଆମର ହାତେ 2 ଦିନର ଟାଇମ୍ ଥିଲା। ଯେତ୍କି ଦୂର ଆମେ ପାରଲୁ, ଆମର ସଭାପତି, ସମ୍ପାଦକ ଆର୍ କମିଟିର ଭାଇମାନେ, ଆମେ ସେଟାକେ ଏତ୍କି ଦୂର ଯାତ୍ରାକେ ଆଗେଇ କରି ନେଇଛୁଁ। ଆର୍ ଭବିଷ୍ୟତରେ ଆମେ ଆର୍ ଆଗକେ ନେବାର୍ ଲାଗି ବି ଇଟାକେ ଚେଷ୍ଟା କରମୁ। ସୁବର୍ଣ୍ଣପୁର ଜିଲ୍ଲା ବିନକାନୁ ଦିଲୀପ ସାହୁଙ୍କ ରିପୋର୍ଟ, ଓଟିଭି। ବଲାଙ୍ଗୀର ପିପି ଏକାଡେମୀ କନଫରେନ୍ସ hall ଠାନେ ପଶ୍ଚିମ ଓଡ଼ିଶାର ପ୍ରସିଦ୍ଧ କଲାକାର ସ୍ୱର୍ଗତ ଅଟଲ ବିହାରୀ ପଣ୍ଡାଙ୍କର ଜନ୍ମ ଜୟନ୍ତୀ ପାଳନ ହେଇଛେ। ଅଟଲ ସ୍ମୃତି କମିଟି ଦ୍ୱାରା ଅନୁଷ୍ଠିତ ଏହି କାର୍ଯ୍ୟକ୍ରମରେ ମେନ୍ କୁନୁଆ ହିସାବେ ଫିଲ୍ମ ନିର୍ମାତା ଆର୍ ଡାଇରେକ୍ଟର ସବ୍ୟସାଚୀ ମହାପାତ୍ର, ଅତିଥି ହିସାବେ ଫିଲ୍ମ ନିର୍ମାତା ଜିତେନ୍ଦ୍ର ମିଶ୍ର, ପୁରଖା ସାମ୍ବାଦିକ ମନୋରଞ୍ଜନ ଯୋଶୀ, ଏଡିଏମ୍ ଅନନ୍ତ ସିଂ ଲାଗୋରୀ, ନାଟ୍ୟଭୂଷଣ ଜଗଦାନନ୍ଦ ଛୁରିଆ ପ୍ରମୁଖ ଯୋଗ ଦେଇଥିଲେ।